ଜୁହାର, ଜୟ ମା ସମଲେଇ, ଜୟ ଶ୍ରୀରାମ। ତ ଆଉ ଗୁଟେ ମୋର୍ ବ୍ଲଗ୍ ଭିଡିଓକେ ସ୍ୱାଗତ କରୁଛେଁ। ରାତିର୍ 12 ବଜେ। ଆଉ ଇହାଦେ ମୁଇଁ ପାଟନାଗଡ଼ ଗଭର୍ନମେଣ୍ଟ ହସ୍ପିଟାଲ ଅଛେଁ, ଇଟା ମେନ୍ ଗେଟ୍, ଆଉ ଏଟା ସିକ୍ୟୁରିଟି ରୁମ୍। ଚାଲ ଦେଖାମି କେନ୍ତା ଅଛେ ଯେ ନୂଆ ହସ୍ପିଟାଲ। ହସ୍ପିଟାଲ ସମ୍ବାର ମେନ୍ ଗେଟ୍ ହଉଛେ ଇଟା। ଆଉ ଇଆଡ଼କେ ଅଛେ ବାଇକ୍ ପାର୍କିଂ ଆଉ କାର୍ ପାର୍କିଂ। ହସ୍ପିଟାଲର ମେନ୍ ଗେଟ୍ ଦେଖାମି ଇହାଦେ। ତ ଲାଇଟ୍ କେନ୍ତା ଲାଇଟ୍ ଲାଗିଛେ ଦେଖ। ଇଟା ହଉଛେ ମେନ୍ ଗେଟ୍, ରାତ ବେଲେ ବନ୍ଦ କରିଦେଇଛନ୍। ଆଉ 2 ନମ୍ବର ଗେଟ୍ ଦେଖାମି। ଇଟା 2 ନମ୍ବର ଗେଟ୍। ରାତି ଭିଡିଓ ସୁଟ୍ କରୁଥିନି ଯେ ମନା କଲେ, ତ ଦିନ ବେଲେ ଇହାଦେ ସୁଟିଂ କରମି। ତ ବର୍ତ୍ତମାନ ଇହାଦେ ମୁଇଁ 2 ନମ୍ବର ଫ୍ଲୋରରେ ଅଛେଁ, ଆଉ ଉପରୁ ପୁରା ଭିଉ ଦେଖାଉଛେଁ। ତ ଇଟା ଗୁଟେ ଅଛେ ଅଫିସ୍ ଘରଟେ, କାଏଁ ଅଫିସ୍ ଯେ ମୁଇଁ ବି ନି ଜାନବାର୍, ମୁଇଁ ତ ନୂଆ ନୂଆ ଆଇଛେଁ। ତ ଚଲୋ ଆର୍ ଦେଖାମି, ଇଟା ରାସ୍ତା ଟିକେ ଦେଖେଇ ଦେମି କେନ୍ତା ଅଛେ ଯେ। ଆଉ ଇଟା ଦେଖି ପାରୁଥିବେ, ବାଇକ୍ ପାର୍କିଂ ଲାଗି କେନ୍ତା ସୁବିଧା କରାହେଇଛେ। ବାଇକ୍ ମାନେ ଥୁଆ ହେଇଛେ ପୁରା ଲାଇନ୍ ସେ, ସିକ୍ୟୁରିଟି ଏଣ୍ଟ୍ରି ବି ବସିଛନ୍। ଇଟା ହଉଛେ ହସ୍ପିଟାଲ ଭିତରର ଭିଉ, ଆଉ ଫାୟାର ଲାଗି ବି କେନ୍ ହିସାବେ ପାଇପ୍ ମାନେ ଫିଟିଂ କରାହେଇଛେ, ବହୁତ ଭଲ୍ ଦିଶୁଛେ। ଉପରେ ବହୁତ ବଡ଼ ବଡ଼ ପାଇପ୍ ମାନେ ଲାଗିଛେ। ଆଉ ମଝିରେ ଟିକେ ଇଟା ଖୋଲା ପଡ଼ିଆ ଛାଡ଼ି ଦେଇଛନ୍। ତ ତଲୁ ଦେଖାମି, ତଲର ଭିଉ ଟିକେ ଦେଖେଇ ଦଉଛେଁ ପୁରା ଉପର ତକ୍। ନୂଆ ନୂଆ ତ ବହୁତ ସଫା ଆଉ ସୁନ୍ଦର ଦିଶୁଛେ, ହେଲେ ପବ୍ଲିକ୍ ଟିକେ ୟୁଜ୍ କରି ନି ଜାନବାର୍, ଲାଟ୍ରିନ୍‌ରେ ବି ୟୁଜ୍ କରି ନି ଜାନବାର୍, ଆଉ ଜାଗା ଜାଗା ପୁରା ପୁଡ଼ିଆ ଖାଇକରି ତୁପି ଦଉଛନ୍। ଇଟା ଟିକେ ବହୁତ ଖରାପ କାମ କରୁଛେ। ଲିଫ୍ଟର ବି ସୁବିଧା ଅଛେ, ହେଲେ ଲିଫ୍ଟ ଭିତରେ ବି ଝାଡ଼ା ବସି ଦେଇଛନ୍, ହେଥିର୍ ଲାଗି ଲିଫ୍ଟ ବି ବନ୍ଦ କରିଦେଇଛନ୍।